ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ମୋର୍ ସମ୍ବଲପୁରୀ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ ଜନଉଛେଁ। ଆଜି ବନାମା ଆମ୍ ଖଟା ମିଠାଟା। କଢ଼େଇ ଗରମ କରି କରି ସେଥିନ୍ ତେଲ୍ ଦେଇଦେମା। ତେଲ୍ ଗରମ ହେଲା ବାଦ୍ ଆମକେ କାଟି କୁଟା କରି ରଖିଦେଇଥିମା ସବୁ। ତାରପରେ ତେଲ୍ ଗରମ ହେଲେ ପଞ୍ଚ ଫୁଟନ୍ ଦେଇଦେମା। ପଞ୍ଚ ଫୁଟନ୍ ଭଲ୍ କରି ଫୁଟି ସାରିଲା ବାଦ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର ବି କରୁନ୍। ପଞ୍ଚ ଫୁଟନ୍ ଫୁଟିଗଲା, ତେହେରୁ ଆମକେ ଦେଇଦେମା। ଆମକେ ଦେଇକି ଟିକେ ଘାଣ୍ଟି ଦେମା। ସେତି ନୁନ୍ ହଲ୍ଦି ଟିକେ ପକେଇଦେମା। ନୁନ୍ ହଲ୍ଦି ଟିକେ ପକେଇକରି ଭାଜି ଦେମା। ତାକେ ଢାପି ଦେମା ସିଝବାର୍ ଲାଗି। ଆମ୍ ବହୁତ ଜଲ୍ଦି ସିଝି ଯାଏସି। ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଆମ୍ ସିଝଲାନ କେଁ ବୋଲି ଦେଖିଦେମା ଟିକେ। ଆମ୍ ସିଝିଗଲାନ, ସେଥିନ୍ ବେସାର୍ ଯେନ୍ ମସଲା ବାଟିକରି ରଖିଥିମା, ସେଟା ଦେଇଦେମା। ସୁର୍ସୁ, ମେଥି, କଞ୍ଚା ମିର୍ଚା ସବୁ ବାଟିକରି ଦେଇଦେମା। ସେଟାକେ ଟିକେ ଭାଜିଦେମା ଆମ୍ ସାଙ୍ଗେ। ଆମକେ ଘାଣ୍ଟୁଥିମା, ଯେନ୍ତା କି ବେସାର୍ ଆମ୍ ଭିତରେ ପୁରା ମସଲା ଭେଦି ଯିବା ଭଲ୍ କରି। ଟିକେ ଭାଜି ହେଲା ପରେ ସେଥିନ୍ ଯେତେ ରାଗ୍ ଖାଏସନ୍ ସେତେ ମିର୍ଚା ଗୁଣ୍ଡ ଦେଇଦେବେ। ମିର୍ଚା ଗୁଣ୍ଡ ଦେଇଦେମା ସେଥିନ୍। ତାରପରେ ଆଉ ଟିକେ ଭାଜିଦେମା ତାହାକେ।